ହଁ। ଆଉ ଦେଖ, ପାଚିଲାଟା ଅଛେ, ଦେଖୁନ୍, ଆପଣମାନକେ ବି ଦେଖଉଛେଁ। ଆଜ୍ ତୁଲମୁ ଲେମ୍ବୁ, ଆଉ କେତେ ବାହାରବା ଯେ ଦେଖାମୁ ଆପଣମାନକେ। ଆଉ ଦେଖୁନ୍, ଦେଖୁନ୍, ପୁରା ହଲଦିଆ ହଲଦିଆଟା ହେଇଛେ। ହଁ, କଞ୍ଚାଟା ନି ତୁଲ, ହେଁ, ପାଚିଲା ପାଚିଲାଟା ତୁଲୁଛ। ଆରେ ପାଚିଲାଟା। ଆଖି ପଡ଼ବା। ଆଖି ପଡ଼ବା ନି। ଗୁଟି ଆଖି ପଡ଼ବା ରେ ବୁଆ। ଆର୍ ଦେଖୁନ୍। ଦେଖୁନ୍ କେତେ ବାହାରବା ଲେମ୍ବୁ ଯେ ଆପଣମାନକେ ଦେଖାବି। ଡାକ ଜିଜୁକେ। ଦେଖୁନ୍, ଇ ଦୁଇଟା ଲେମ୍ବୁ ଉଣାବେ। ହଁ, ଚଲ ଉଣା ଲେମ୍ବୁ। ଆର୍ ଦେଖୁନ୍ କେତେ ଲେମ୍ବୁ ତୁଲଛୁଁ ଆମେ। ସବୁ ଉଣ। ଦୁଇଟା ଏଖେନ୍ ପଢ଼ି ଯିବେ। ସେ ମୁଇଁ ଉଣାବି, ମୁଇଁ ଉଣାବି କହୁଛନ୍। ଉଣେଇ ଦିଅ ସବୁ ଆଜିବ, ହେଁ। ଦେଖୁନ୍, ଆଜି ଏତେ ବାହାରଲା ଲେମ୍ବୁ, ବଡ଼ ବାଲ୍ଟି ନେ ଆଉ ଏତ୍କି। ଏଟା ମାର୍କେଟ ନେବେ। ଦେଖୁନ୍, ପୁରା ସନ୍ତରା ହେଡ଼େ ହେଡ଼େ ହେଇଛେ, ପୁରା କେଡ଼େ ବଡ଼ ବଡ଼ଟା। ଏପରିକି ସବୁ ତ ରେ। ଦେଖୁନ୍, କେତେ ସୁନ୍ଦର ହେଇଛେ। ଆର୍ ଇ ଲେମ୍ବୁଟା ବଡ଼ ହେଇଛେ। ସନ୍ତରା ଲେଖେ ଦିଶୁଛେ। ଆର୍ ଏଇଟା ଏ। ଆର୍ ଏଇଟା ଏ ବାପା। ଦେଖ, କେଡ଼େ କେଡ଼େ ଦୁଇଟାଟା। ସନ୍ତରା ଲେଖେ ଦିଶୁଛେ କି ନି? ଜୁଖି ଦେ। ଦେଖୁନ୍, ଆମର୍ ପରି ଇଏ କରୁଛେ। ଇଟା ଦେଖୁନ୍, ଗୁଟେ କେନ୍ତା ଟାଇପର ଲେମ୍ବୁ ଏ ଯେ ଦେଖୁନ୍, କେନ୍ତା ଦିଶୁଛେ ଯେ। ପରି ଓଜନ କରୁଥିଲା, ଦେଖୁନ୍। ଆଉ 10 କେଜି ହେଲା ଲେମ୍ବୁ। ଆଉ ବି ବାହାରିଥିତା ଯେ ଆଉ ନି ତୁଲି, ଟିକେ କଞ୍ଚା ଥିଲା। ଆଉ ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଆଉ ଭିଡିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଜୁହାର।